ଚଲୁଛେ। ଆଏଜ୍ ବନାମା ଫାଇନ୍ ପତରର ଚକେଲ୍ ପିଠା। ଗ୍ରାଇଣ୍ଡର୍ ଗୁଟେ ଆନି ପକାମା, ତାକେ ଅଲୁଆ ଚାଉଲ୍ ଦେଇଦେମା। ତାପରେ ତାକେ ଫେର୍ ଗୁଟେ ଜାଗାରେ ଧୁଇଦେମା, ଆଉ ଗୁଟେ ଜାଗା ଆନ୍ମା, ଦୁଇଥର ସେ ଫାଇନ୍ ପତରକେ ଧୁଇଦେମା। ପତରର କରବ, ହେଦି ନି ଦେଖ, ଏନ୍ତା କର। ଇଥି ଧୁଇକରି ଇଥି ଟ୍ରାନ୍ସଫର୍ କରବି, ହେଟାକେ ଦେଖାବ। ଧୁଇଦେମା। ହେଲା, ଷ୍ଟାର୍ଟ କର। ଧୁଇ ସାରିଲା ପରେ ଗ୍ରାଇଣ୍ଡର୍ରେ ଯେନ୍ ଅଲୁଆ ଚାଉଲ୍ ଦେଇଥିଲା, ସେଥି ଦେଇଦେମା। ଦେଇ ସାରିଲା ପରେ ପାଏନ୍ ଟିକେ ଦେଇଦେମା, ଜାନିକରି ଯେତେ ପାଏନ୍ ଲାଗ୍ବା ହେନ୍ତା ଜାନିକରି ପାଏନ୍ ଟିକେ ଦେଇଦେମା। ପାଏନ୍ ଦେଇ ସାରିଲା ପରେ ତାକେ ଖାପିଦେମା। ଖାପିକରି ଗ୍ରାଇଣ୍ଡର୍ ନୁ ଯାଇ ତାକେ ପେଷ୍ଟ ବନେଇଦେମା। ଗ୍ରାଇଣ୍ଡର୍ରେ ପେଷ୍ଟ ବନେଇ ସାରିକରି ଆନି ସାରିଲା ପରେ ତାକେ ଗୁଟେ ଜାଗାରେ ଢାଲିଦେମା। ଢାଲି ସାରିଲା ପରେ ତାକେ ସେଥି ପାଏନ୍ ଟିକେ ଦେଇଦେମା, ଟିକେ ଦେଇଦେମା, ଧୁଇକରି ଫେର୍ ଢାଲିଦେମା। ଢାଲି ସାରିଲା ପରେ ସେଥି ନୁନ୍ ଟିକେ ଜାନିକରି ଯେନ୍ତା ଲାଗ୍ବା ହେନ୍ତା ଦେଇଦେମା। ତାପରେ ଗୁର୍ ଟିକେ ଦେଇଦେମା। ବେଶୀ ଗୁର୍ ନି ଦେବ, ଟିକେ ଦେବ। ବେଶୀ ଦେଲେ ବେଶୀ ମିଠା ଲାଗ୍ବା, ଟିକେ ଦେଲେ ହେଟା ଠିକ୍ ତାକେ ବାଲାନ୍ସ କରବା। ସେଥିର୍ଲାଗି ଟିକେ ଗୁର୍ ଦେଇଦେମା, ତାକେ ଫେର୍ ଘାଟିଦେମା। ଘାଟି ସାରିଲା ପରେ ଦେଖମା, ଯଦି ବହଲ୍ ଥିଲେ ସେଥି ପାଏନ୍ ଟିକେ ଟିକେ ଦେଇକରି ପାନିଆ କର୍ମା। ବେଶୀ ବହଲ୍ କଲେ ମୁଟା ହେଇଯିବା ଚକେଲ୍ ପିଠା। ଆଉ ବେଶୀ ପାଏନ୍ ବି ନି ଦେବ, ବେଶୀ ପାଏନ୍ ଦେଇଦେଲେ ପାନିଆ ହେଇଯିବା ଚକେଲ୍ ପିଠା, ଉସ୍କି ନି ପାରେ। ସେଥିର୍ଲାଗି ତାହାକେ ଜାନିକରି ପାଏନ୍ ଦେମା। ପାଏନ୍ ଦେଇ ସାରିଲା ପରେ ତାକେ ଟିକେ ଭଲସେ ଘାଟିକରି ତାୱା ଗୁଟେ ବସେଇଦେମା। ତାୱାଥି ତେଲ୍ ଟିକେ ଦେଇଦେମା। ତେଲ୍ ଦେଇ ସାରିଲା ପରେ ପିଠଉର ପେଷ୍ଟ ଯେନ୍ ବନେଇଥିଲା, ସେକେ ଘାଟିକରି ଟିକେ ତାୱା ଉପରେ ତାକେ ଦେଇଦେମା। ଯେନ୍ତା ଆମେ ଚକେଲ୍ ପିଠା ନି ବନାସୁଁ କେଁ, ସେନ୍ତା ସେଠି ଦେଇଦେମା। ଦେଇ ସାରିଲା ପରେ ତାକେ ଖାପିଦେମା। ଖାପି ସାରିଲା ପରେ 5 ମିନିଟ୍ ବାଦ୍ ଦେଖି ଦେଖମା, ନି ହେଇଥିଲେ ଫେର୍ ଖାପିଦେମା। ଆଉ ଫେର୍ ମଡ଼େଇକରି ଫେର୍ ଘାଏ ଉଲ୍ଟେଇ ଦେମା ଆର ଫାଲ୍କେ। ଗୁଟେ ଦି ହେଇଛେ, ଆଉ ଗୁଟେ ଦି ହେବା, ଉଲ୍ଟେଇ ଦେମା। ଉଲ୍ଟେଇ ସାରିଲା ପରେ ତାହାକେ ଗୁଟେ ଜାଗାରେ ରଖିଦେମା। ଫେର୍ ତେଲ୍ ଦେଇଦେମା। ତେଲ୍ ଦେଇ ସାରିଲା ପରେ ଫେର୍ ପିଠଉକେ ଟିକେ ଘାଟିଦେମା। ଫେର୍ ଦେଇଦେମା ତାୱାରେ, ଭଲସେ ଦେଇଦେମା ଗୋଲ୍ କରିକରି। ତାପରେ ସେଟାକେ ଟିକେ ଯେନେ ନି ପଡ଼ି ସେନେ ଟିକେ ଟିକେ ଦେଇଦେମା, ସେନୁ ଖାପିଦେମା। ହଁ, ଚଲୋ। ଖାପି ସାରିଲା ପରେ ଚଢ଼ାମା, ଚଢ଼େଲା ଦେଖମା ହେଇଯାଇଥିବା, ହେଇଯାଇଥିଲେ ଫେର୍ ଉଲ୍ଟେଇ ଦେମା। ହଁ, ଚଲୋ। ଦେଖମା, ଆର ପାଲ୍ଟି ବି ହେଇଯାଇଥିଲେ ଫେର୍ ଘାଏ ସେଟାକେ ରଖିଦେମା। ଚଲୋ। ହେଇ ସାରିଲା ପରେ ଫେର୍ ତେଲ୍ ଟିକେ ଦେଇକରି ଫେର୍ ପିଠଉକେ ଟିକେ ଘାଟିଦେମା। ଆଉ ଫେର୍ ତାୱାରେ ଦେଇଦେମା। ତାୱାରେ ଦେଇଦେମା, ସେନୁ ଫେର୍ ଖାପିଦେମା। ଖାପି ସାରିଲା ପରେ ହେଇଯାଇଥିଲେ ଫେର୍ ଘାଏ ଉଲ୍ଟେଇ ଦେମା। ଉଲ୍ଟେଇ ସାରିଲା ବାଦ୍ ଫେର୍ ଘାଏ ଆର ପାଲ୍ଟି ବି ହେଇଯିବା, ସେଟାକେ ଆନିକରି ଥାଲିଥି ରଖିଦେମା। ହେନ୍ତା କରି କରି ଆମର୍ ସବୁ ପିଠା ବନାମା। ଏଟାକେ ତାର୍ ନାଁ ହଉଛେ ପାଏନ୍ ପତର୍ ଥିଲା, ପାଏନ୍ ପତର୍ ଚକେଲ୍ କହେସନ୍। ତାକେ ଆମର୍ ଜଙ୍ଗଲ୍ ଆଡ଼େ ମିଲ୍ସି ପାଏନ୍ ପତର୍।